ଆସଲା କି ନି? ହେ ତ? ତ ଇ ଜାଗାରେ ହେ ସମାନଟା, ଇଥିରେ ଓଜନ ଅଧିକା ଅଛେ, କିନ୍ତୁ ଇଏ କାଣା ହଉଛେ? ଭାସୁଛେ। ତ ଇଥିରେ କାମ କରୁଛେ କାଣା? ଆର୍କିମେଡିସଙ୍କ ସୂତ୍ର। ତ କେନ୍ତା? ଯେନ୍ ଆର୍କିମେଡିସଙ୍କ ସୂତ୍ର ତ ଜାନଲା, ତ ପ୍ରକୃତରେ ଆର୍କିମେଡିସର ସୂତ୍ର ବ୍ୟବହାର କରି କରି ଯେନ୍ ବଢ଼ିଆ ବଢ଼ିଆ ଜାହାଜ ମାନେ ପାନି ଭାସୁଛେ, ହେଲା, ହେଟାକେ ପ୍ରମାଣ କରି ଦେଖମା, ବା କେନ୍ତା ହିସାବେ ସେଥିରେ ଡିଜାଇନ କରାହେଇସି, କେନ୍ତା ବନା ହେଇସି, ଯଦ୍ୱାରା କି ସେଟା ପାନିରେ ଭାସବା। ତ ସେଥିର୍ଲାଗି ଦୁଇଟି ନିଆ ହେଇଛେ। ଦେଖ, ସମାନ ହେ ଷ୍ଟିଲର ଦୁଇଟା। ଷ୍ଟିଲର ଡେନ୍ସିଟି ଥିସି 7850, 7850 କିଗ୍ରା ପର ମିଟର କ୍ୟୁବ। ହେଲା, ତ ଷ୍ଟିଲର ଡେନ୍ସିଟି ଆମର ପାନିର ଡେନ୍ସିଟି ନୁ ବହୁତ ଥିସି, ବହୁତ ଅଧିକା। ଅର୍ଥାତ୍ ଷ୍ଟିଲଟା ପାନି ବୁଡ଼ବାର କଥା, ହେ ତ? ତ ସେଥିର୍ଲାଗି ଏ ସମାନଟା ନିଆଯାଇଛେ। ଇତାର ଓଜନ କେତେ ଅଛେ ଦେଖ, ଇତାର ଓଜନ ଅଛେ ମାତ୍ର 24 ଗ୍ରାମ, ହେଲା। ତାର ସାଙ୍ଗେ ଷ୍ଟିଲ ନୁ ଆଉ ଗୋଟେ ମୁଇଁ ଦେଇଦେଇଛେ କିଛି ଗୋଟେ, ଇତାର ଓଜନ ଅଛେ କେତେ? 70 ଗ୍ରାମ ଅଛେ, ହେ ତ? ଯଦି ଦେଖମା ଆମେ ଷ୍ଟିଲର ଡେନ୍ସିଟିଟା କାଣେ, ଅର୍ଥାତ୍ ବୁଡ଼ବା ଇଟା, ହେ ତ? ଆମେ ଯେନ୍ ଡେନ୍ସିଟିର ଚାପ୍ଟର ପଢିଥିଲା, ଆମର ସାନ୍ଦ୍ରତା, ତ ଯଦି ପାନିର ସାନ୍ଦ୍ରତାରୁ ବେଶୀ ହେଲେ ବୁଡ଼ସି, କମ ହେଲେ ଉଗିଲସି, ହେ ତ? ତ ଇଟାକେ ମାତ୍ର କେତେ ଗ୍ରାମର ଏଟା? 24 ଗ୍ରାମର। ପାନି ପକାଲେ କି ବୁଡ଼ି ଯାଉଛେ, ହେ ତ? କିନ୍ତୁ ହେଇ ଜାଗାରେ ହେଇ ଷ୍ଟିଲଟା ବି ହେ, ତାର ସାଙ୍ଗେ ଆଉ ଟିକେ ଅଧିକା ୱେଟ୍ ଟେ ଫେର୍ ଦେଇ ଯାଉ, 50 ଗ୍ରାମ। ଟୋଟାଲ ହେଲା କେତେ ଗ୍ରାମ? 70 ଗ୍ରାମ। ତ 70 ଗ୍ରାମର ବୁଡ଼ାଲେ ତଥାପି ଦେଖ ଭାସିଲା, ଭାସିଲା କି ନି? ହେ ତ? ତ ଇ ଜାଗାରେ ହେ ସମାନଟା, ଇଥିରେ ଓଜନ ଅଧିକା ଅଛେ, କିନ୍ତୁ ଇଏ କାଣା ହଉଛେ? ଭାସୁଛେ। ତ ଇଥିରେ କାମ କରୁଛେ କାଣା? ଆର୍କିମେଡିସଙ୍କ ସୂତ୍ର। ତ କେନ୍ତା କାମ କରୁଛେ ଦେଖ, ଇଟା ଯେନ୍ ଡିଜାଇନ କରାହେଇଛେ, ସେପ୍ ଯେନ୍ ହଉଛେ, ମଝିରେ ଫମ୍ପା କିଛି ଖାଲି ଜାଗା ରହୁଛେ, ହେ ତ? ଓ ସାଇଡ୍ ସାଇଡ୍ ରେ ଦିଆ ହଉଛେ। ତ ଯେତେବେଲେ ଇ ଷ୍ଟିଲର ଇ ବସ୍ତୁ କି କାଣା ହେଲା, ପାନିରେ ଯେତେବେଲେ ବୁଡ଼ାଲା, କିଛି ପାନି ଡିସପ୍ଲେସ କରବା ଉପରକେ, କିନ୍ତୁ ଯେତେ ପାନି ଡିସପ୍ଲେସ ହେଲା ସେଟା କାଣା, ଏଟାର ମଝି ଭିତରେ ଯାଇ ନି ପାରବା। ହେଲା, ଯଦି ପଲେଇ ଯାଉଥିଲେ ଭିତରେ କାଣା ହେତା, ଇନ ଫେର୍ ପାନି ରହିକରି ତାଙ୍କର ଆମର ସାନ୍ଦ୍ରତା, ନେଟ୍ ସାନ୍ଦ୍ରତାଟା ବଢି ଯେତା, ଏଟା ପାନି ବୁଡ଼ି ଯେତା। କିନ୍ତୁ ଆରେ ଷ୍ଟେଜରେ ସେଟା କାଣା ହେଲା, ପକାଲା କି ଯେତେ ପାନି ଡିସପ୍ଲେସ ଯେ ଦେଖ, ଟିକେ ବାର ବୁଡ଼ିଛେ ଏଇଟା। ହେଲା, ଇ ଖୋଲଟା ଟିକେ ବୁଡ଼ିଛେ କି ନି? ଟିକେ ବାର ବୁଡ଼ିଛେ, ତ ଏଥିରେ ଆଉ ଅଧିକା ଓଜନ ତାମାନେ ରହି ପାରବା। ତ ସେଟା କେତେ ଓଜନ ରହି ପାରବା, ସେ ନେଟ୍ କାଲକୁଲେଟ ସେଟା ସବୁ କଲେ ଜଣା ପଡବା, ଯେନ୍ ଆଉ କେତେ ଅଧିକା ୱେଟ୍ ତାମାନେ ଇଏ ବିୟର କରି ପାରବା ଯେ। ହେଲା, ତ ଇ ହିସାବେ କାଣା ହେସି, ସେ ବଡ ବଡ ଜାହାଜ ମାନକେ ଡିଜାଇନ ବି ଦେଖବ, କରାହେସି ହେନ୍ତା। ତାର ସାଙ୍ଗେ କାଣା, ସେଥିରେ ବହୁତ ହାଇଟ୍ ତକ୍ ଫମ୍ପା ସ୍ଥାନ ଦେସି, ତ ସେନ କେତେ ହାଇଟ୍ ରେ ସେମାନେ କେତେ ଓଜନ ସେ କ୍ୟାରି କରି ପାରବା, କାଣା ହେବା, ସେ ହିସାବେ ସବୁ କାଣା, ତାକର ସେ ହାଇଟ୍ ବନା ହେଇଥିବା, ତଲର ବେସ୍ ଟାକେ ବନା ଯାଇଥିବା, ଯେନ୍ଥିର୍ ଲାଗି କି ହେଡ଼କି ଓଜନିଆ ହେଲେ ବି ସେମାନେ କାଣା, ପାନିରେ ଭାସନ୍। ତ କାଣା, ଏ ସମାନ କନସେପ୍ଟ ଛୋଟ ହିସାବେ କରାଲା, ଛୋଟ ଜାହାଜ ଏଇଟା, ସେଟା କାଣା, ବଡ ଲେଭେଲ ରେ ବନା ଦେସି। ହେ ତ? କିନ୍ତୁ ପ୍ରିନ୍ସିପଲଟା ଏଇଟା, ହେ ଆର୍କିମେଡିସଙ୍କ ସୂତ୍ର ବ୍ୟବହାର କରି କରି କାଣା କରାଯାଇଥିସି, ବନା ଯାଇଥିସି। ହେ ସମାନର।